ନମସ୍କାର। କାଣା ଆପଣମାନେ ବି ରାତାରାତ କୋଟିପତି ହେବାକେ ଚାହୁଁଛତ୍ କେଁ? କାଣା ଆପଣମାନେ ବି ରାତାରାତ ଲକ୍ଷପତି ହେବାକେ ଚାହୁଁଛନ୍ କେଁ? ସେଟା ବି ଘରେ ବସିଥିକିନା ଆର୍ ଖାଲି ଫୋନରେ ଗେମ୍ ଖେଲି କରି। କାଣା ଆପଣ ବି 1 ବର୍ଷ ଭିତରେ, ଆର୍ ତମର ଏଜ୍ 17-18 ହଉଥିବା, ଆର୍ ତମେ +3 କରୁଥିବ ବା +3 ଫାଇନାଲ ବି କରିଥିବ, ଆର୍ ଫିର୍ ବି ତମେ ଡବଲ ବିଲ୍ଡିଂ ବାଲା ବଡ଼ ବଡ଼ ଘର ଚାରି ପାଞ୍ଚଟା ବନାବାକେ ଚାହୁଁଛ କେଁ? ହଁ କେଁ? ବଲେ ବେଟିଂ ଆପ୍ ଖେଲ। ଆଜ୍ଞା ମାନେ, ମୁଇଁ ଇ କଥା ହେଥିର୍ ଲାଗି କହୁଛେଁ ଯେ ଆଜିକାଲି ଯୁବପିଢ଼ି ମାନେ ଯେନ୍ ହିସାବେ ଜଲ୍ଦି ଜଲ୍ଦି ଧନୀ ହେବାର୍ ଲାଗି ଆର୍ ଜଲ୍ଦି ଜଲ୍ଦି କାମିୟାବ ପାଇବାର୍ ଲାଗି କେତେ କେତେ ଖରାପ କାମ ମାନେ କରି ବସିଛନ୍। ଆପଣମାନେ ତ ଜାନୁଥିବେ, ଆଜିକାଲି ଯେନ୍ ପିଲାକେ ଦେଖ, ସେ ମୋବାଇଲରେ ନିହାତି କିଛି ନା କିଛି ଗେମ୍ ଗୁଟେ ଖେଲୁଥିବା, ଚାହେ ଜୁପି ହଉ, ଚାହେ ସେ ଜୁପି ଭିତରେ ଲୁଡୁ ହଉ ବା ୱିଞ୍ଜୋ ଇତ୍ୟାଦି ଇତ୍ୟାଦି ରମି ଗେମ୍ ମାନେ, ଯେନ୍ଟା କି ଇଲିଗାଲ, ଆର୍ ସେଟା ସିଧାସଳଖ ଗୁଟେ ଜୁଆ ବୋଲିକିନା ଜଣା ପଡୁଛି। ଆଜ୍ଞା ମାନେ, ଇ ଯେନ୍ ଗୁଟେ ରାତି ଧନୀ ହେବାର ଇଚ୍ଛା ଆର୍ ଗୁଟେ ରାତି ଧନୀ ହେବାର ନିଶାଟା ଗୁଟେ ପରିବାରକେ ବରବାଦ କରିଦେଇଛେ ଆଜି। ତ କେନ୍ତା କିନା, ଚାଲ ଜାନମା। ଆପଣମାନେ ବଲାଙ୍ଗୀରର କଥାଟେ ଶୁନଲେ ନ କାଏଁ? ଦେଖୁନ୍, ଗୁଟେ ପିଲା ଅଛେ, ଯେନ୍ କି ହେନ୍ତା ଗେମ୍ ଖେଲୁଥିଲା ରମି ଆପ୍ଲିକେସନ, ଆର୍ ଲକ୍ଷେ ଖଣେ ବୁଡ଼େଇ ଦେଲା। ଲକ୍ଷେ ଖଣେ ବୁଡ଼େଇ ସାରଲା ପରେ ସେ ଆଜ୍ଞା ୟୁଟ୍ୟୁବରେ ଶିଖଲା ଯେ କେନ୍ତା କରି ଆଗକେ ବଢ଼ବା। ତାରପରେ ସେ ୱେବସାଇଟ୍ ବନାଲା, ୱେବସାଇଟ୍ ଭିତରେ ଶୁନବାକେ ମିଲୁଛେ ଯେ 50ଟା ଖଣେ ଇଲିଗାଲ ଗେମ୍ ଆଡ୍ କଲା। ତାରପରେ ସେଟାକେ ପ୍ରମୋସନ କଲା, ଆର୍ ପ୍ରମୋସନ କଲା ପରେ ଲୋକମାନେ ଗେମ୍ ଖେଲଲେ, ଆର୍ ସେ ଭିତରେ ଯେନ୍ ଗେମ୍ ଖେଲା ଯିବା, ସେନୁ ଯେତେ ବି ହାରବେ, ସେନର 1% ପିଲା ନ ଖାଇବା। ତ ଇ ଭଳିଆ ହିସାବେ ଗୁଟେ ଟେଲିଗ୍ରାମ ଖୋଲିଥିଲା। ଟେଲିଗ୍ରାମରେ ଲୋକମାନକେ ଜୁଡ଼ଉଥିଲା ଆର୍ ବହୁତ ଲୋକ ଗେମ୍ ଖେଲୁଥିଲେ। ଗେମ୍ ଖେଲଲା ପରେ ହାରୁଥିଲେ, ଆର୍ ଇତା ନକେ ଲାଖ ଲାଖ ଟଙ୍କା ଆସୁଥିଲା ଆଜ୍ଞା ମାନେ। ପୁଲିସ ତ ଧରିଛେ, ଆର୍ ସେ କହୁଛେ ଯେ ତାର୍ ନେ 7 ଲାଖ ଟଙ୍କା ନଗଦ ପଇସା ବାହାରିଲା, ଏକାଉଣ୍ଟରେ 24-25 ଲାଖ ବାହାରିଲା, ଥାର୍ ଗାଡ଼ି, ଯେନ୍ କି ଇଲିଗାଲ ପଇସା ନୁ, ସ୍କୁଟି, ମୋଟରସାଇକେଲ, ଦୁଇ ଚାରଟା ଘର, ଆର୍ ତ ଜମି ବାଡ଼ିର କଥା ନାଇଁ କହନ। ତ ଇ ପ୍ରକାର ହିସାବେ ସେ ଧନୀ ବନିଗଲା ରାତାରାତ, ପାଖାପାଖି 2 କୋଟି ମାଲିକ। ତ ଯେନ୍ତା ହେଇ ତାର୍ ନାଁରେ ଏଲିଗେସନ ଆନାଗଲା, ପୁଲିସ ମାନେ ତାକେ ଧରଲେ। ପୁଲିସ ମାନେ ଧରଲା ପରେ ଇ ସବୁ ଜିନିଷ ସୋର ପାଇଲେ। ତ କଥାରେ ନାଇଁ ଅଛେ କେଁ, ଖେଲି କରି ସଟା, ମାଇଝିକେ ପିନ୍ଧାଲ ଫଟା। ତ ଇ ଭଳିଆ କଥା ଆଜ୍ଞା ମାନେ, ଇ ଯେତେବେଲେ ସଟା ଖେଲଲା, ସଟାରେ ହାରଲା ପରେ ଏବେ ସେ ତାମନା ଇଲିଗାଲ କାମ କଲା। ଇଲିଗାଲ କାମ କଲା ପରେ ଏବେ ଯେନ୍ ପ୍ରକାର ଧରା ପଡ଼ଲା, ଧରା ପଡ଼ି ସାରଲା ପରେ ଏବେ ସେ ଯାଇଛେ ସିଧାସଳଖ ଜେଲକେ। ଭିଡିଓ ବନାବାର ଉଦ୍ଦେଶ୍ୟ ଇଟା ହେ ଯେ ଯଦର ବି ତମେ ବି ଧନୀ ହେବାର ଇଚ୍ଛାରେ ଗେମ୍ ଖେଲୁଛ ବଲେ ମୋର୍ ଭାଇ ମାନେ, ଦୟାକରି ଇ ସବୁ ଜିନିଷ ନାଇଁ କର, ବନ୍ଦ କର। କାରଣ ଗେମ୍ ଯେନ୍ତା କହେସନ୍ ଜୁଆ, ଇ ଜୁଆର ଲାଗି କୁରୁକ୍ଷେତ୍ରରେ ଯୁଦ୍ଧ ହେଲା, ଇ ଜୁଆର ଲାଗି ଲୋକ୍ ମଲେ, ଆର୍ ଇ ଜୁଆର ଲାଗି କୁରୁବଂଶର ଧ୍ୱଂସ ହେଲା, ଇ ଜୁଆର ଲାଗି ନାରୀର ଅପମାନ ହେଲା, ଇ ଜୁଆ ଏକା ଘର ବୁଡ଼ାସି। ତ ଦେଖିକରି ଯେନ୍ କୌଣସି ବି ଆପଣଙ୍କର ପାଖକେ ଯିଏ ବି ପ୍ରମୋସନ କରୁଛେ, ଜାଣା ବି କରୁଛେ, କାର୍ ମାନେ ଗେମ୍ ବୋଇଲେ ଏଖା ନାଇଁ ଖେଲ। କାଏଁଯେ ବୋଇଲେ ଆଜି ଗେମ୍ ଗେମ୍ ନାଇଁ ନ, ଜୁଆ ସାଜି ଯାଇଛେ। ଆଜିକାଲି ତ ଯେନ୍ତା କି ଦେଖବ, ସବକନୁ ଫେମସ ଖେଲ୍ କ୍ରିକେଟ, ସେଟାକେ ବି ଜୁଆ ବନେଇ ଦେଲେନ। କେନ୍ତା? ଡ୍ରିମ୍ ଇଲେଭେନ୍, ହେନେ ବି ସ୍କାମ ଚାଲିଛେ। ତ ଦେଖିକରି ସଜାଗ ହୁଅ ଆଜିକାଲି ଯୁବପିଢ଼ି ମାନେ। ଆଜି କହବାର କଥା ଏତ୍କି ନେ ଥିଲା। ତ ଜୟ ଶ୍ରୀରାମ, ଜୟ ମା ସମଲେଇ। ଯଦି ଭିଡିଓଟା ଇନଫର୍ମେଟିଭ ଲାଗିଥିବା, ତ କମେଣ୍ଟ ବକ୍ସରେ ନିଶ୍ଚିତ ଭାବେ ମତାମତ ଦେବେ।